ବହୁତ ଜଣଙ୍କର କମେଣ୍ଟ ଥିସି କି ନାନୀ, ତୁମେ ଡାନ୍ସ କରୁଛ, ନାଚୁଛ ବେଲେ ତୁମର ଶାଶୁ ମା ଗାଏଲ୍ ନା ଦିଅନ୍ କେଁ, ତୁମର ଘରର୍ ମାନେ କାଣା କହେସନ୍, ତୁମର ଦେରେନ୍ କାଣା କହେସନ୍, ଏନ୍ତା କିଛି ବହୁତ ଲୋକ୍ ପଚରାସନ୍। ତ ଏ ମା ନୁ ଜାନମା, ସେ କାଣା କହେସନ୍ ଯେ ମୋର୍ ନାଚବାରଟାକେ ନେଇକରି। Happy birthday to you. Ayush babu. Hello ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଶା ଯେ ଆପଣମାନେ ସଭେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଏଇଟା ସକାଲୁ ସକାଲୁ ଆମର ଆୟୁଷ, ପ୍ରିନ୍ସି, ମା ଆଉ ଏମାନେ ଆମର ସଭେଟା ମିଶି ଯାଇଥିଲେ ପଞ୍ଚଧାରୀକେ ଗାଧି। ଆଉ ସେନୁ ଗାଧି ଗୁଧା କରି ଆସିଲେନ। ଆଉ ନାସ୍ତା ବି ନେଇକରି ଆସିଛନ୍, କାଣା କାଣା ନାସ୍ତା ଆନିଛନ୍, ଆପଣମାନଙ୍କୁ ସବୁ ଏଇଟା ଦେଖାମି। ଆଜିର ସକାଲୁ ସକାଲୁ ଆମର ପାର୍ଟି ଚଲୁଛେ ଏଇଟା। ଆଉ ଆଜି ହଉଛି ଆମର ଆୟୁଷର ବର୍ଥଡେ। ତ ଆଜିର ଆମର ଆୟୁଷକେ 11 ବରଷ ପୁରିଗଲା ଏଇଟା। ତ 11 ବରଷ ପୁରଲା, ଏଇଟା 12 ଚଲବା, 12 ଚଲଲା କହ। ତ ଆଜିର ଏଇଟା ପହଲା କରି ଯେନ୍ଟା ରାୟଗଡ଼େ ଆଜିର ଅଛି ଆମର ଆୟୁଷ କହ ତାର ବର୍ଥଡେରେ। ନାଇଁ ତ ସବୁଥର ତ ଗାଁରେ ହିଁ ବର୍ଥଡେ ମନାସନ୍। ପହଲା କରି ଯେନ୍ଟା ଏଇଟା ରାୟଗଡ଼େ ଅଛି, ପହଲା ବରଷ ଏଇଟା ଆମର ବର୍ଥଡେ ସେଲିବ୍ରେସନ୍ ଲାଗି ଛୋଟେ ପାର୍ଟି ମନାମୁ। ଆଉ ସ୍ନେହା ବି ନାନ ଆମର ନା, ତ ଭଲ୍ ବି ନା ଲାଗବାର୍। ତ ସେ ନାନ ବେଲେ ଟିକେ ତାର କମିଟା ଫିଲ୍ ହଉଛେ ଯେନ୍ଟା। ତ ଆମର ବାବୁର ପସନ୍ଦ ଯେନ୍ଟା, ସେ ଫ୍ଲେଭର କେକ୍ ନେଇକରି ଆସ୍ମୁ ଆଜି। ଆଉ କେକ୍ କଟିଂ କରାହେବା। ଆଉ ମା ବାପା ବି ଅଛନ୍, ଆଉ ସଭେ। ତ ତାର୍ ମା ବାପା ବି ଯଦି ଆସି ଆଏତେ ବେଲେ ଆହୁରି ବଢ଼ିଆ ଲାଗତା। ତ ଏନ୍ତେ ବି ଆମେ ସଭେ ଦେଖସନ୍, ଯେନ୍ ବି ବର୍ଥଡେ ହଉ, ପ୍ରିନ୍ସିର ହଉ କି ସ୍ନେହାର ହଉ କି ମୋର୍ ହଉ, ମାନେ ମିଶିକରି ଆମେ କେକ୍ କଟିଂ କରିଦେସୁଁ। ତ ହେନ୍ତା ଆଜି ମିଶି ସଭେ କେକ୍ କଟିଂଟା ହେବା। ଆଉ ତାର୍ ଖୁସି ଲାଗି କହୁନ୍, ଆଉ ପୂଜା ପାଠଟା ବି ଯେନ୍ଟା ସରଲାନ କହୁନ୍, ସେମାନେ ଆସିଲେ କି ପୂଜା ପାଠ ହେଇଗଲାନ। ତ ସବୁଠୁ ପହେଲା ତ ଭଗବାନଙ୍କର ପୂଜା ପାଠଟା ହିଁ, ମାନେ ଭଗବାନଙ୍କର ପୂଜା ପାଠ ନ ହିଁ ଆରମ୍ଭ ଏ। ଭଗବାନଙ୍କର ପୂଜାର ଆରମ୍ଭ ନୁ କାମ କିଛି ବି ଚାଲୁ କଲେ ସଫଲ ହେସି। ତ ହେନ୍ତା ଆମର ଆୟୁଷକେ ବି ଭଗବାନଙ୍କର ଦର୍ଶନ କରେଇ ନେଇକରି ପୂଜା ପାଠ ଯେନ୍ଟା ହେଲାନ କଲାନୁ। ଆଉ ଯେ ଦିନଟା ବହୁତ ହି ବଢ଼ିଆ ଦିନଟେ ତାର୍ ଲାଗି। ବର୍ଥଡେର ଇ ଦିନଟା କିନି ବଛରକେ ଘାଏ ଯେନ୍ଟା ଏସି, ଆଉ ଛୁଆମାନଙ୍କୁ ବହୁତ ବଢ଼ିଆ ଲାଗ୍ସି ବର୍ଥଡେ ସେଲିବ୍ରେସନଟା। ନା ରେ ଟିଙ୍କରି? ଆମର ଏତାର ବି ବର୍ଥଡେ ଆସବାର୍ ଲାଗି ଯାଉଛି, ଜୁଲାଇ 1 ତାରିଖ। କାଣା ଇତାର ମନେ ଚଲୁଛି ଦେଖୁନ୍, ସୋଚୁଛି, କାଣା ଭାବୁଛୁ ରେ ତୁଇ? କାଣା କାଣା ଭାବୁଛି, କାନକେ ଖୁର୍ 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 କରୁଛି, କାନ ଖୁଜୁଛି କହିକିରି। ଗାଧିଛନ୍ ପୁରା ଟପ୍ ଟପାନୁ, ବେଲେ ସେ ପଧାରି ଯେନ୍ ପାଏନ୍ଟା ଝରୁଥିସି କିନି, ପୁରା ଯେତ୍କି ଦୁଖାନ ଥିବା ସବୁ ଦୁଖାନ ପଲେଇ ଆସି। ଆଉ ସେନୁ ଗାଧେଇକରି ଆସ୍ବ କି ପୁରା ଅଥା ବିଥା ଲାଗ୍ସି, ମାନେ ଝୁମରା ପୁରା ଏତେ ବଢ଼ିଆ ସେ ଝୁମରାଟା ପଡ଼୍ସି ଯେ ନା କହନ। ଚାଲୁନ୍, ଆପଣଙ୍କୁ ଦେଖଉଛେ ନାସ୍ତା କାଣା କାଣା କଲୁ ଆଜି। ଜଲ୍ଦି ଜଲ୍ଦି ଖାନା ପିନା ଯେନ୍ଟାକି ବନାବା ଆରମ୍ଭ କରିନି ଯାଉଛେ। ତାପରେ ଦେଖୁନ୍, ଇଟା ଛୋଲେ ବଟୁରେ ଆନିଥିଲି, ଇଟା ଛୋଲେ ଏ, ମଟର ଚନାର ଛୋଲେ, ଆଉ ଇଟା ମଟର ଚନାର ଚଟନି, ମାନେ ଚନା ବଡ଼ା, ଚନା ବଡ଼ା ଆନିଥିଲେ, ଛୋଲେ ବଟୁରେ। ଇଟା ଆୟୁଷ ଆଉ ପ୍ରିନ୍ସି ଇଟା ଗୁଟେ ଗୁଟେ ଖାଏବେ, ଆଉ ଚନା ବରା ସମକୁ ଇଟା ଦେଇ ଦେଇଛେ ଏନ୍ତା। ଆଉ ଆୟୁଷ ପ୍ରିନ୍ସି ବି ଟିକେ ଟିକେ ଖାଏମୁ କହିଲେ ବରା, ସେମାନେ ବି ଖାଏଲେ। ଆଉ ଆମର ବାବୁର ସମ୍ବଲପୁରୀ ଡ୍ରେସ୍ଟା ବହୁତ ବଢ଼ିଆ ଦିଶୁଥିଲା। ଏଟା କେନୁ ଆନଲ ବୋଲି ପଚରୁଥିଲେ, ମୋର୍ ମାମୁଁ ଘରେ ଏଇଥର ଦେଇଛନ୍ କହିକିରି କହୁଥିଲା। ଭଲ୍ ଲାଗୁଥିଲା ତାର୍ କୁର୍ତ୍ତାଟା। ତାପରେ ଇଟା ମୁଇଁ ଭାତ୍ ଗାଲୁଥିଲି। ରନ୍ଧା ବଢ଼ା ମୋର୍ ଚାଲୁ ହେଇଥିଲାନ। ଆଉ ଚଟୁ ବସେଇଛେଁ ଦେଖୁନ୍, ପୁଟଲ୍ ଭାଜବାର୍ ଲାଗି। ଆଉ ସେକୁ ଟିକେ ଚନା ଆଉ ଆଲୁର ଭଜା କରୁଥିଲି ମୁଇଁ ଏଟା କରେଇରେ। ଆଉ ମା ନାସ୍ତା କରିକିରି ଇଟା ଗରମ୍ ପାଏନ୍ ପିଇବାର୍ ଲାଗି ଆସିଥିଲେ। ତ ପାଏନ୍କେ ପିଇକିରି ଫେର୍ ତାର୍ପରେ ପଲାଲେ କହ, ଆଉ ଟିଭିରେ କାଣା ଦଉଥିଲା ଦେଖୁଥିଲେ। ଏଟା ମୁଇଁ ମସଲା ବାଟବାର ବ୍ୟବସ୍ଥା କରୁଛେଁ ମୁଇଁ। ପୁଟଲ୍ରେ ଟିକେ ମସଲାଟା ଦେମି ଆଉ ବାଇଗନ୍ ଫ୍ରାଏ କରମି। ଚଉଲ୍ ବି ବୁତରେଇଥିଲି, ତ ଚଉଲ୍ ପିଠଉ ସାଙ୍ଗେ ମସଲାକେ ମିଶେଇକରି ବାଇଗନ୍ ଫ୍ରାଏ କଲେ ବଢ଼ିଆ ଲାଗ୍ସି, ମସ୍ତ କୁରୁମ୍ କାରାମ୍ କରୁଥିସି। ଏଇଟା ଦେଖୁନ୍, ପୁଟଲ୍ରେ ମସଲା ଟିକେ ଦେଇ ଦଉଛେଁ, ଆଉ ସେଥି ନୁନ୍ ଦେଇକରି ହଲ୍ଦି, ଧନିଆ ପାଉଡର, କଲର୍ ପାଉଡର ସବୁ ଦେଇନେମି, ଆଉ ଟିକେ ବାଗିର୍ ପାଏନ୍ ଛିଟିକି କରି ଢାପି ଦେମି ସେଟା। ପୁଟୁଲ୍ଟା ବଢ଼ିଆ ଲାଗ୍ସି ଭଜା ରଗଡ଼ା ପଖାଲ୍ ସାଙ୍ଗେ କି ଭାତ୍ ସାଙ୍ଗେ ବି। ତ ପଖାଲ୍ ତ ନା ବନାବାର କହୁ, ଇଟା ଭାତ୍ ବନଉଛେଁ। ମା ଆଉ ଆୟୁଷ୍ କିନି ଭାତ୍ ଖାଏସନ୍, ଆଉ ପ୍ରିନ୍ସି ବି ଆମର୍ ପଖାଲ୍ କି ମନ୍ ନା କରି ଭାତ୍ ଖାଏସି। ତ କେତେ ଫେର୍ ଅଲଗା ଅଲଗା କର୍ମି କହେଲି, ଆଉ ସମକିରର୍ ଲାଗି ଭାତ୍ ବନେଇ ଦେଇଛେଁ, ଆଉ ଦାଏଲ୍ ସାଙ୍ଗେ ଭଜା ରଗଡ଼ା ଏଟା ସବୁ। ଏଜ୍ ଖାଲି ଭଜା ଭଜା ହି ବନବା। ମାନେ ପୁଟୁଲ୍ ଦେଖୁନ୍ ସେ କତିକି ଭାଜିଲିନ, ତାର୍ ପରେ ଏଟା ବାଇଗନ୍କେ ଛାନି ଦଉଛେଁ, ଆଉ ଚନା ଆଉ ଆଲୁ ଭଜାଟା ସରଲାନ। ତ ଏତ୍କି ହେଲେ ତାର୍ ପରେ ଫେରି ହେଲା ଆମର୍ ଖାନା ପିନା ରେଡ଼ି। ଦେଖୁନ୍, ଦୁଇ ଘେ ତିନ୍ ଘେ ହେଲା କହ ବାଇଗନ୍ ଛନାଟା। ତ ଦେଖୁନ୍, ଏଟା ପୁଟୁଲ୍ ଆଉ ଟିକେ ହେବାରଟା ବାକି ଥିଲା, ଆଉ ବାଇଗନ୍ ବି ଛନା ହଉଛି। ତ ସେ କୁତିକି ରନ୍ଧା ବଢ଼ାଟା ସରଲା। ଆଉ ତାର୍ ପରେ ଏଇଟା ଦେଖୁନ୍, ମା'କେ ମୁଇଁ ଦେଖଉଛେଁ ରାନୀ ହାର୍କେ ଯେନ୍ ଆନିଥିଲି କିନି। ତ ମା'କେ ନା ଦେଖେଇଥିନ, ହେନ୍ତା ମୁଇଁ ପିନ୍ଧିକରି ଗାଁକେ ନି ହେ ବି ଯାଏଁ କହ। ତ ଆସିଛନ୍ ମା ବେଲେ ଏଟା ମା'କେ ଦେଖେଇ ଦଉଛେଁ। ତ କେତେ ସୁନ୍ଦର୍ ହେଇଛି, ବଢ଼ିଆ ଲାଗୁଛି, ମସ୍ତ ଦିଶୁଛି କହୁଥିଲେ ମା। ତାକର୍ ମନ୍ ପସନ୍ଦ ଆସି ଆସ୍ଲା ହାର୍କେ ଦେଖିକରି। ତ ତାର୍ ପଦକଟା ବହୁତ ପସନ୍ଦ କରୁଥିଲେ ମା, ମସ୍ତ ଦିଶୁଛି, ବଢ଼ିଆ ଲାଗୁଛି କହିକରି। ତ ମଙ୍ଗଳସୂତ୍ରଟେ ପିନ୍ଧବୁ, ତାପରେ ହାର୍ କି, ମାନେ ରାନୀ ହାର୍ କି ଫିର୍ ଟଟିଆ ହାର୍ଟେ ପିନ୍ଧଲେ ଭଲ୍ ଦିଖ୍ସି ବୋଲିକରି ମା କହୁଥିଲେ। ତ ହେନ୍ତା ତ ଆଏଜକାଲ୍ ସଭେ ପିନ୍ଧୁଛନ୍। ତ ଯେହିଁ ମାନେ କି ବିହା ବରପନ୍ ହେଲା, ପାର୍ଟି ସାର୍ଟିରେ ଯିବୁ ବେଲେ ହେନ୍ତା ପିନ୍ଧିକରି ଯିବୁ କହିକରି ମା ହେଟା ବତଉଥିଲେ। ତ ହଁ ବୋଲୁଥିଲି। ଆଉ ଇଟା ମା ଘରୁ ଯେନ୍ ନେଇକରି ଆସିଛେଁ ମୁଇଁ ସମ୍ବଲପୁରୀ ଶାଢ଼ୀଟା, ତ ମା'କେ ହେଟା ଦେଖେଇ ଦଉଥିଲି ଆନିଛେଁ କହିକରି। ତ ଦୁହି ସମ୍ବଲପୁରୀ ଶାଢ଼ୀକେ ଦେଖିକରି ମା ତ ପୁରା ଖୁସ୍ ହେଇଗଲେ, ମାନେ ଏତେ ଶସ୍ତା ଶସ୍ତାରେ ଦୁଇ ଖଣ୍ଡ ଶାଢ଼ୀ ଆନିହେଇଛୁ ଆଉ କେତେ ବଢ଼ିଆ ଲାଗୁଛେ ଶାଢ଼ୀ ଡିଜାଇନଟା ମାନେ ବି ଭଲ୍ ଲାଗୁଛେ କହିକରି କହୁଥିଲେ, ବଢ଼ିଆ ପାଇଛ କହିକରି କହୁଥିଲେ। ତ ଏଟା ଦେଖଉଥିଲି ମୁଇଁ ପନତ୍ କାନି କେନ୍ତା ଅଛି, ମୁହଁଟା କହ କେନ୍ତା ଅଛି କାଣା ବୋଲି ସବୁ ଏଟା ବତେଇ ନଉଥିଲି। ତ କେ କେ ଯାଇଥିଲ ଘିନି ବୋଲି ଏଟା ପଚରଉଥିଲେ। ତ ଯିବାଟା ତ ଆମେ ତିନି ବହେନ୍ ଯାଇଥିଲୁ, ବାକି ପ୍ରମିଲା ଆଉ ମୁଇଁ କରି ଅଟକି ଗଲୁ, ଆଉ ରୁହା ଆମର୍ ପଲେଇ ଆସ୍ଲା। ଆଉ କହିକିରି କହିଲୁ ବେଲେ ହଁ କହିଲେ। ଆଉ ଦୁହି ବହନେ ଘିନିଛ କେତେ ଖଣ ବୋଲି ପଚରଉଥିଲେ। ତ ସେ ବି ଦୁଇଟା ନେଲା, ମୁଇଁ ବି ଦୁଇଟା ଆନ୍ଲି। ଆଉ ସ୍ୱାସ୍ତିକ୍ ଚିହ୍ନା ବାଲା ଯେନ୍ ଅଛେ ଏ ଶାଢ଼ୀଟା, ଦୁହି ବହେନ୍ ଆମେ ସେମ୍ ସେମ୍ଟା ଆନିଛୁଁ ବୋଲିକରି ମା'କେ ଏଟା ବତଉଥିଲି। ଆଉ ଇ ଶାଢ଼ୀଟାକେ ଦେଖିକିରି ବି ବହୁତ ପସନ୍ଦ କଲେ ମା, ତାର୍ କଲର୍ଟା ବହୁତ ହି ସୁନ୍ଦର ଅଛି କହୁଥିଲେ। ଯେନ୍ ପିଙ୍କ କଲର୍ ଅଛି ଆଉ ଏଇଟା ତଲେ ଏଇଟା ଦେଖୁନ୍ ମେହେନ୍ଦି କଲର୍ ଫୁଲଟା ବନିଛି ଆଉ କଲା କଲର୍ ଅଛି। ତ ବହୁତ ହି ସୁନ୍ଦର ଅଛି ଏଇ ଶାଢ଼ୀଟା। ପୁରା ସଭେ ପସନ୍ଦ କରୁଥିଲେ। ଆମର୍ ଗାଁରେ ବି ନା ମୋର୍ ମାଇଁ ମାନେ ଦେଖି ଆସୁଥିଲେ ଶାଢ଼ୀ ମାନେ କିନି, ତ କେତନି ବଢ଼ିଆ ପାଇଛ, ଏକଦମ୍ ମସ୍ତ, ପୁରା ଶସ୍ତା ବି ଆଉ କଲର୍ ମାନେ ବି ଭଲ୍ ଅଛି, କପଡ଼ା ବି ବଢ଼ିଆ ଅଛି, ଶାଢ଼ୀ ବି ମସ୍ତ ଅଛି କହିକିରି ସଭେ ପୁରା କହୁଥିଲେ ଯେତ୍କି ଜନ୍ ବି ଦେଖିଲେ। ଆଉ ଭିଡ଼ିଓରେ ବି ଯେତ୍କି ଜନ୍ ଦେଖିଲେ ସଭେ କହୁଥିଲେ ଭଲ୍ ଲାଗୁଛେ କହିକିରି, କମେଣ୍ଟରେ ବି ବହୁତଟି ଆସିଛେ ଯେନ୍ଟା ମୁଇଁ ଦେଖିଲି। ଆଉ ଦେଖୁନ୍, ମା'କେ ବି ପିନ୍ଧେଇ ଦେଉଛେ ମୁଇଁ ରାନୀ ହାର, କେନ୍ତା ଦିଶବା ପିନ୍ଧ ତ ବୋଇଲି ମା'କେ। ପାଏନ୍ ଦିଖୁଛେ, ସୁନା ରୂପାଟା କେଁ ମାନେ ଦିଖେ। ସୋଚ୍ ତ କାଣା ଗୁଟେ ପିନ୍ଧଲେ ମାନେ ଦିଖସି। ଦେ ବାବୁ, ତୋର୍ ମାମାକେ ଦେ, ତୁଇ ଯେନ୍ତା ହାର ପିନ୍ଧି। କାହିଁ? ଶାଢ଼ୀ ମ୍ୟାଚିଂ ହେଇଯାଉଛେ। ହେ କି ନାଇଁ? କେନ୍ତା ଦିଖୁଛନ୍ ମା, ଦେଖୁନ୍, ଆପଣମାନେ ବତାବେ। ରାନୀ ହାର ପିନ୍ଧିଛନ୍, ପୁରା ଭୁଆସନ୍ ଲେଖେ ହିଁ ଲାଗୁଛନ୍, ମାନେ କି ଆମେ ଫେଲ୍ ମାରି ଯାଉଛୁଁ ମା'ର୍ ଆଗୁଣେ। ପୁରା ପିନ୍ଧି ନେଇଛନ୍ ଯେ ମାନେ ଦେବୀ ପରି ଲାଗୁଛନ୍ ମା। ବଢ଼ିଆ ଦିଶୁଛନ୍। ମାନେ ହେଲେ ବୋଲେ ଗୁଟେ ପିନ୍ଧବ ବୋଲୁଛେଁ ମୁଇଁ ହେଲି। ମଗାମା ଗୁଟେ। ଆଉ ଶାଢ଼ୀ। ହଁ, ତ ସାଙ୍ଗମାନେ, ଆମେ ପଳେଇ ଆସ୍ଲୁ ଇହାଦେ ଘର୍ ଭିତରକେ, କାଏଁ ବେଲେ ଟାଇଟ୍ ଦେଇ ନେଇଥିଲୁ। କୁଲର୍ ଚଲୁଥିଲା ବେଲେ ଆମର୍ ନିନି ଡରଲା ମତେ, ଟାଇଟ୍ ଦେଇକିରି ବାହାରେ ବଇଛ କଥା ହଉଛ କହିକିରି, ତ ସେଥିର୍ଲାଗି ଆମେ ଏଇଟା ଭିତରକେ ଆସିଯାଇଛୁଁ, ଥଣ୍ଡା ଥି ବସିଛୁଁ। ତ ବହୁତ ଜଣଙ୍କର କମେଣ୍ଟ ଥିସି କି ନାନୀ, ତୁମେ ଡାନ୍ସ କରୁଛ, ନାଚୁଛ ବେଲେ ତୁମର ଶାଶୁ ମା ଗାଏଲ୍ ନା ଦିଅନ୍ କେଁ, ତୁମର ଘରର୍ ମାନେ କାଣା କହେସନ୍, ତୁମର ଦେରେନ୍ କାଣା କହେସନ୍, ଏନ୍ତା କିଛି ବହୁତ ଲୋକ୍ ପଚରାସନ୍। ତ ଏ ମା ନୁ ଜାନମା, ସେ କାଣା କହେସନ୍ ଯେ ମୋର୍ ନାଚବାରଟାକେ ନେଇକରି। କହ ଗୋ ମା, ମୁଇଁ ନାଚସି ଯେ ମତେ କେତେ ଗାଏଲ୍ ଦେସ ଯେ କହ ଟିକେ। ନାଇଁ ଗାଏଲ୍ ଦିଏଁ ଗୋ, କାଁ ହେଲା ଯେ ଗାଏଲ୍ ଦେମି? ହେଲେ ବହୁତ ଲୋକର୍ ଥିସି କି ନାଚୁଛେ, ତୁମର ଶାଶୁ କିଛି ନା କହନ୍ କେଁ, ଗାଏଲ୍ ନା ଦିଅନ୍ କେଁ କହିକିରି। ତ ଗାଏଲ୍ ଦେସ କି କେନ୍ତା ଯେ କହ ଟିକେ ତୁମେ ଆଜକା। କାଁ ହେଲା ଯେ ଗାଏଲ୍ ଦେମି? ନାଇଁ ଗାଏଲ୍ ଦିଅଁ। କାଁ ଖରାପ କାମ କରୁଛେ ଯେ ଗାଏଲ୍ ଦେମି କେଁ? ତାର୍ ଘରେ ତ ନାଚୁଛେ, ଦେଖୁଛେ। କାଁ ହେଲା ଯେ ଗାଏଲ୍ ଦେତେ? ହଁ। ଘରଟାକେ ଥୋଡ଼ି ଯାଉଛେ। ତ ପରର୍ ଅଉରା ସାଙ୍ଗେ ଥୋଡ଼ି ନାଚୁଛେ। ଯେ ଗାଏଲ୍ ଦେମି କେଁ କହ? ହଁ, ତାର୍ ପୁଅ ଝି, ତାର୍ ମୁନୁଷକେ ଧରିକିରି ନାଚୁଛେ, ଦେଖୁଛେ, କରୁଛେ ତାର୍ ଘରେ। ହଁ। ଦି ପଇସା ଆଉଛେ, କାଁ ହେଲା? ହଁ। ଯେନ୍ତା ବାହାର୍ ଆଡ଼େ ବି ଯାଉଛୁଁ ତ ଆମେ ସାଙ୍ଗେ ହିଁ ନାଚୁଛୁଁ। କି ଦୁସରା କାହାର ସାଙ୍ଗେ ନା ନାଚବାର୍, କି ଖରାପ ଭିଡିଓ ବି ନା ବନାବାର୍। ଆଉ ତ ଯେନ୍ଟା ବି କରୁଛୁଁ, ଆମର୍ ଫ୍ୟାମିଲିର ସବୁ ସପୋର୍ଟରେ ହିଁ କରୁଛୁଁ। ତ କାଁ ହେଲା ଯେ ଗାଏଲ୍ ଦେବେ? ଆଉ ମା ତ ଉଲ୍ଟା ଖୁସି ହେସନ୍ କି ସେ ବି ଭିଡିଓ ବନାବାର୍ ଲାଗି କେତେ ବଢ଼ିଆ ସେ ଆଏସନ୍। ଆଉ ମୁଇଁ ବି ଯେତେବେଲେ ଘରକେ ଯାଏସି, ଭିଡିଓ ଆସଲେ ବନାବା କହିକିରି ଜୁଗିଥିସନ୍ ମୋର୍ ଯିବାର୍ ତକ୍। ଆଉ ଡାନ୍ସରେ ହେଲା କି କିଛି ବି ହେଲା, ମା ବନାବାର୍ ଲାଗି ରାଜି ହେଇଯାଏସନ୍। ସେ କିଛି ଗାଏଲ୍ ବି ନା ଦେନ୍, କିଛି କିଛି ନା କହନ୍, ଫୁଲ୍ ସପୋର୍ଟ ଅଛେ ମାର। ତ କେବେ ବି କିଛି ନା କହନ୍। ତ ଆପଣମାନେ ଯେତେ ଲୋକ୍ ବି ପ୍ରଶ୍ନ ପଚରୁଥିଲେ, ଆପଣମାନଙ୍କୁ ଉତ୍ତର ମିଲିଥିବା ବୋଲି ଆଶା କରୁଛେଁ। ଏନି ଗୋ ମା, ଗାନା ବି ବନାବାର୍ ଲାଗି ତୁମେ ଆସ କି ନା ଆସ? କି ତମକୁ ଜବରଦସ୍ତି କହିସି? ତ ରିଲ୍ସ ମାନେ ବି ଯେନ୍ଟା ବନାସୁଁ ମା ସାଙ୍ଗେ, ଆପଣମାନେ ବହୁତ ମାତ୍ରାରେ ପସନ୍ଦ କରସନ୍। ମା ସାଙ୍ଗେ ଗୀତ୍ ଯେନ୍ ବନାସୁଁ, ସେଟା ଯେନ୍ ଗୀତ୍ ଦୁଇ ତିନିଟା ନା ବନେଇଛୁ କେଁ, ଦେଖିକି ଲୋକ୍ ବହୁତଟେ ପସନ୍ଦ କରିଥିଲେ। ଆଉ ବଢ଼ିଆ ତୁମର ଶାଶୁ ମା ସାଙ୍ଗେ ଦୁହି ଜଣ ଠିକ୍ ଖପୁଛ ଶାଶ୍ ବହୂ କହିକିରି କମେଣ୍ଟ ବି କରିଥିଲେ, ତ ଭଲ୍ ଲାଗ୍ସି। ତ ଫେର୍ ଆମେ ଶାଶ୍ ବହୂ ବନାମୁ, କାଣା କହେସନ୍ କି ଗୀତ୍ ବି ବନାମୁ, ଆଉ ଭାବୁଛୁଁ କମେଡି ମାନେ ବି ବନାମୁ। ଆଉ ମା ଆସିକିରି ରହେବେ କିଛି ଦିନ ବେଲେ କମେଡିଟା ବି ବନବା। ଆଉ ଯେନ୍ଟା ଆମର୍ ପୁରା କାଁ କହେସନ୍ କି ରିଅଲ୍ ଲାଇଫ୍‌ରେ ଯେନ୍ଟା ବନିଥିଲା, ମୁଇଁ ପହେଲା ଯେତେବେଲେ ବିହା ହେଇକରି ଆସିଥିଲି, ଗୁଟେ କଥା ଏନ୍ତା ଅଛେ, ମାକେ ସୋର୍ ଥିବା କି ନି ଯେ କିଏ ଜାନିଛେ, ବାକି ଗୁଟେ କଥା ଯେନ୍ଟା ମୁଇଁ ନାଇଁ ଜାନୁଥାଇ, ଆଉ ସେଟା ହେଇଯାଇଥିଲା ଗଡ଼ବଡ଼, ସେଟା ଗୁଟେ ତୁନ୍‌ଟେ। ତ ଭାବୁଛୁ କି ସେ ବିଷୟରେ ନେଇକରି ଗୁଟେ କମେଡି ଭିଡିଓଟେ ବନାମୁ। ତ କେବେ ମା ଆସିକରି ରହେବେ ନା, ତ ବଢ଼ିଆ ସେ ଭିଡିଓଟା ବନବା। ଆଉ ଯେନ୍ତା ହେଇଥିଲା ପୁରା ଟୋଟାଲି ହେନ୍ତା ହିଁ ଦେଖାମୁ। କେତେ ବେଡ଼ିଟେ ଥିଲି ମୁଇଁ ଯେ ଆପଣମାନେ ଦେଖିକିରି ସେଟା ଜାନବେ ଆଉ ବତାବେ। ତ କମେଡି ବି ମାକେ ବହୁତ ପସନ୍ଦ, ତାହାକୁ ନିଜକୁ ବି ବହୁତ ପସନ୍ଦ କମେଡି ଭିଡିଓ ମାନେ। ତ ହେନ୍ତା ଘର ପରିବାରକେ ନେଇକରି, କିଛି ଗୁଟେ ଶିକ୍ଷା ମିଲୁଥାଉ, ଲୋକ୍ ଜାନୁଥାଉନ୍, କିଛି ଗୁଟେ ଶିକ୍ଷା, ତ ସେଥିର୍ ଲାଗି ହେନ୍ତା ଟାଇପ୍‌ର ହିଁ ଭିଡିଓ ମାନେ ବନାବାର୍ ଲାଗି ଆମେ ଚେଷ୍ଟା କରୁଛୁଁ। ତ ସେଥିର୍ ଲାଗି ଟାଇମ୍ ବହୁତ ଦରକାର, କମେଡି ହଉ କି ଆଲବମ୍ ହଉ। ତ ଇ ବ୍ଲଗ୍ ଭିଡିଓ ମାନକେ କାଣା ସବୁଦିନ ଆମେ ଯେନ୍ଟା ରାନ୍ଧୁଛୁ ସେଟା ଦେଖେଇ ଦେସୁଁ, ତ ସେଥି କିଛି ଏନ୍ତା ଟାଇମ୍ ନା ଲାଗେ। ବାକି କମେଡି ଥି ଟିକେ ଟାଇମ୍ ଲାଗ୍ସି, ଆଲବମ୍ ବନାବାର୍ କେ ହେଲେ ଟାଇମ୍ ଲାଗ୍ସି। ତ କମେଡି ଭିଡିଓ ବହୁତ ପସନ୍ଦ। ତ ଗୁଟେ ଭିଡିଓ ମା ସାଙ୍ଗେ ବନେଇଥିଲୁ ଆମେ କମେଡିଟା, ବାକି ନା ସେଟା ସାଉଣ୍ଡ ମାନେ ବହୁତଟେ ସୁନାଲା ଆଉ ଭଲ୍ କରି ଟିକେ ନା ବନଲା, ତ ସେଥିର୍ ଲାଗି ମୁଇଁ ଅପଲୋଡ ନା କଲି। ତ ବେଲେ ସେଟା ଟିକେ କିନି ଆୱାଜ ମାନେ ସୁନଉଥିଲା, ତ ଭଲ୍ ସେ ନା ବନେଇଥାଇ। ତ ଆମର୍ ସ୍ନେହା ଇହାଦେ ନା, ନହେଲେ ମା ସାଙ୍ଗେ ବଢ଼ିଆ ଭିଡିଓଟା ବନେଇଥିତା। ଧରବାର୍ ଲାଗି ମାନେ ମୋବାଇଲ ଧରବାର୍ ଲାଗି ବି ଜଣେକେ ଦରକାର, ତ ସେ ନାଇନ, ତ ସେଥିର୍ ଲାଗି ଇହାଦେ ନାଇଁ ବନି ପାରବାର୍ ଭିଡିଓ, ନହେଲେ ଫୁଲ୍ କମେଡି ଭିଡିଓ ଇହାଦେକା ବନେଇଥିତୁ ଆମେ। ଆଗକେ ବନାମୁ, ଫିର୍ ଟାଇମ୍ ଅଛେ। ଆପଣମାନେ ଦେଖୁଛନ୍ ଏନ୍ତା ଆପଣମାନଙ୍କର ପ୍ୟାର୍ ଦଉଥାଉନ୍, ଆପଣମାନଙ୍କର ସବୁ ବଡ଼ମାନଙ୍କର ଆଶୀର୍ବାଦଟା ଥାଉ, ସାନମାନଙ୍କର ପ୍ୟାରଟା ଥାଉ, ତ ଆମେ ଆଗକେ ଟିକେ ଟିକେ ଏନ୍ତା ଯାଉଥିମୁ। ଆଉ ଏମିତି ସପୋର୍ଟ କରବେ ବୋଲିକରି ଆଶା ଅଛି। ତ ଏଥର ଖାନା ପିନା ଆମର୍ ବନି ବନା ସାରିଲାନ, ଏଥର ଖାଇବାର ଟାଇମ୍ ଆମର୍ ହେଇଗଲାନ। ଆଉ ଛୁଆମାନେ ବି ଖାଇବେ। ହଁ, ଖାଇମୁ। ଛୁଆମାନେ ଖାଇବେ ସବେ। ଆଉ ଆଜ୍ ଆମର୍ ଆୟୁଷର ବର୍ଥଡେ, ତ ବେଲବୁଡ଼ାକେ ଆମେ କାଣା ମାନେ କି ତାର୍ ଲାଗି କରୁଛୁଁ, ଛୋଟେ ପାର୍ଟି ଆମେ ସବେ ମିଶିକରି ଯେନ୍ଟା ମନାମୁ, ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମୁ ସେଟା ସବୁ। ତାପରେ ଦେଖୁନ୍, ଏଇଟା ବାପା ଆଉ ଆୟୁଷ ବସିଛନ୍ ଏଇଟା ଖାଇ, ଆଉ ପ୍ରିନ୍ସି ଆମର କହେଲା ପଛେ ଖାଇମି କହିକିରି, ତ ସେ ଶୁଇଛେ। ଆମର୍ ବାବୁ ତ ସବୁ ଉଡ଼େଇ ନେଲାନ। ବାବୁଟା ଖାଲି, ଏଇଟାଟା ଭରିଛେ। ତ ଦେଖିପାରୁଥିବେ, ଇଟା କେକ୍ କଟିଂ କରବାର୍ ଲାଗି ଆମେ ଇଟା ସଭେ ରେଡି ହେଇଗଲୁନ। ଆଉ ଆହାରିକା ଆମର୍ ଆୟୁଷ୍ର ନାଁ ଲେଖା ଚାଲିଛେ କେକ୍ରେ। ବହୁତ ହି ସୁନ୍ଦର ଡିଜାଇନ ଅଛେ ଆଉ ଚକୋଲେଟ୍ ଫ୍ଲେଭର ବାଲା ଯେନ୍ଟା ଅନା ହେଇଛେ, ମାନେ ଆମର୍ ବାବୁର ପସନ୍ଦରେ ଇଟା ଅନା ହେଇଛେ, ଚକୋଲେଟ୍ ଫ୍ଲେଭର ବାଲା। ଏ କିନି ବାବୁ କହ, ଭଲ୍ ଲାଗ୍ସି କି ତୋତେ? ହଁ, ଏ ଦେଖ। ହଁ, ହଁ। ତ ଆମର୍ ନିନି ଆଜ୍ ନୂଆ ଡ୍ରେସ୍ ପିନ୍ଧିଛେ, ସେଥିର୍ଲାଗି କିନ୍ଦ୍ରି ବୁଲି ଦେଖାଉଛେ ଆପଣମାନଙ୍କୁ। ଆଉ ବାବୁ ବି ନୂଆ ଡ୍ରେସ୍ ପିନ୍ଧିଛେ। ଇ ବୁଆ, କେନା ହେରା ହଉଛି? ଧରବା କି ନା ଧରେ? ହେଇଗଲା, ନାଁଟା ହେଇଗଲା। ତ ଖୁନ୍ ତ ବାହାରଲେ ତ ବର୍ଥଡେ ହେବା। ପୂଜା କର ତୁମର ନାତି ଅଛ ଆଜି। ତୁଇ କାଏଁ ଡୋକରି ହେଇଯିବୁ ରେ? ହେ ଆଡ଼କେ ଯା, ହେ ଆଡ଼କେ। ମତେ ବି। ହଇ, ଦୁଇ ଲୋକ ପୂଜା କରିବି। ହଁ, ତୋର୍ ବି ବର୍ଥଡେ ହଉଛେ ନି। ତୁମେ ସବ୍ ଭିଡ଼ିଓ ବନାବ। ଆଶୀର୍ବାଦ ଦଉଛେ। ଲାଜେଇ ହେଇଯାଉଛେ ଗା ଆମର୍ ବାବୁ। କାନେ ଖୁସି ହଉଛେ। ମୁଇଁ ଦେମି କେଁ? ହଁ, ମୁଇଁ ଦେମି। ଇଆଡ଼େ ଦେଖ ନ ରେ, କେତେ ଲାଜେଇ ହେସୁ ଗୋ। ଲାଜକୁଳିଆ ହେଇଯାଉଛି। ହୋଇସ୍। ତୁମେ ମତେ ଫୁଲ୍ ଲାଜକୁଚ କି? ଦେଖ। ଦେଖ। ଉପର କର, ଉପର। ये क्या है? ହେଟା ଜଲବାରେ କେନି? ହଁ, ଏଇଟା କି ଜଲବାରେ। ହଁ, ମୋମବତୀ କେ ଜଲେଇ ଦିଅ। 11 ବଜେ ଯୁଡ଼ି। Happy birthday. Happy birthday to you. Ayush ବାବୁ। ହଁ, ହ୍ୟାଣ୍ଡ ୱାଶ କରୁଛୁ? ହଁ। ପହେଲା କାହାକେ ଖେଲେ? ରହ, ରହ, ବଢ଼ିଆ କରି କାଟୁ। ମୁଇଁ ତ ନା ଖାଇ ପାରେ। ନାଇଁ ଦେବୁ, ତୁଇ ଦେଖିଦବୁ ଖାଲି। ଆରେ। ଏ ପୁରା ଗାଲେ କାଏଁ ଲଗାଉଛ? ତୁଇ ଖୁଏନେ? ତୁଇ ଟିକେ ତୋର୍ ବାପା ଖୁଆ ଏ। ଲେ, ଲେ। ଆଉ ଜୁହାର କର, ଜୁହାର କର ସବକୁ। ଲେ। କାଟ, ତୋର୍ ବାପା ଲେ କାଟ। କାଟି ଦେ ପେନ୍। ଟିକେ କାଟ। ଟିକେ ଟିକେ ରେ। ଟିକେ ଟିକେ ଲାଗିଛି ତ, ଟିକେ ଖୁଆଇ ଦେ। ବାଏ ବାଏ, ମୁଇଁ ଯାଉଛେଁ। ତ ଦେଖୁନ୍, ଏଟା କେକ୍ କଟିଂ ହେଇଗଲା। ଆଉ ପ୍ରିନ୍ସି ଆମର୍ ଖାଇ ନା ପାରେନ କହୁଥିଲା, କାଏଁ ବେଲେ ସେ ନାକ୍ କାନ୍ ଫୁଡ଼େଇ ହେଇଛେ କିନି, ତ ମିଠା ଖଟା ଖାଇଲେ ପାଚି ଯିବା ବୋଲି ତାହାକେ ଗୁଟେ ଡର୍ ଅଛି। ତ ଖାଇ ପକା ଟିକେ କହେଲୁ ବେଲେ ଦେଖୁନ୍, ଏଟା ଚକୋଲେଟ୍ ମାନେ ନେଇକରି ସେ ସିଧା ପୁଲୁ ପୁଲୁ ଖାଇ ବସୁଛେ। ଆଉ ବାବୁ ଆମର ଏଟା ସମକୁ ଖୁଅଉଛେ, ଖୁଏଇକରି ତାର୍ ପରେ ସମକୁ ଜୁହାର କରୁଛେ କହ। ତ ତାର୍ ମାମାକେ ନାଇଁ ଖୁଏଇଥେଇନ, ତ ଟିକେ ଖୁଏଇନି କହେଲି। ଆଉ ତାରପରେ ଖୁଏଇ ଖୁଆ ସାରିଲା, ଆଉ ମୁଇଁ ବି ତାହାକେ ନାଇଁ ଖୁଏଇଥେଇନ, ସେ ମତେ ଖୁଏଇ ସାରିଥିଲାନ, ତ ତାହାକେ ଖୁଆବାର୍ ଲାଗି ଇଟା ମୁଇଁ ଗଲି। ଆଉ ତାହାକେ ଖୁଏଇଦେଲି। ତାରପରେ ମା ବି ନାଇଁ ଖୁଏଇଥେଇନ, ତ ମା ବି ଗଲି ଖୁଆବାର୍ ଲାଗି। ଆଉ ଭିଡିଓଟା କେନ୍ତା ଯେ ଘାଏ ଘାଏ ହପ୍ ହପ୍ କରି ହଟକୁଥିଲା, ତ ସେଥିର୍ ଲାଗି ଏତ୍କି ହି ଭିଡିଓ ବନାଲି, ଆଗକେ ଭିଡିଓ ନାଇଁ ବନେଇନ। ଆଉ କିଛିଟା ତାରପରେ ଫଟୋ ହେଲୁ ଆମେ, ଯେନ୍ଟା ଆପଣମାନଙ୍କର ସାଙ୍ଗେ ଇହାଦେ ମୁଇଁ ସେୟାର କରମି। ଆଶା କରୁଛେଁ ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା ଲାଗଲାଟା ଆପଣମାନେ କହିବେ। ମୂଲନୁ ଶେଷ ତକ୍ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଫିର୍ ଗୁଟେ ନୂଆ ଭିଡିଓରେ ନୂଆ କିଛି କଥା ସାଙ୍ଗେ ଫିର୍ ଭେଟ୍ ହେମା। ସବୁ ବଡ଼ମାନଙ୍କର ଆଶୀର୍ବାଦଟା ଥାଉ, ସାନମାନଙ୍କର ପ୍ୟାରଟା ଥାଉ। ତ ରଖୁଛେ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ, ଜୟ ଶ୍ରୀ ରାମ, ଜୟ ଜଗନ୍ନାଥ।